ଆଇଛେ, ଆଇଛେ ଦେଖ, ବରଷକେ ଥରେ ନୂଆଖାଇ। ଦେଖ, ଆମେ ଇଟା ମୁମ୍ବାଇରେ ନୂଆ ଖାଇବା ଲାଗି ପିଠା ପଣା କରିଛୁ। ଗୋଧନ ୟୁଟ୍ୟୁବ ଚ୍ୟାନେଲକେ ନମସ୍କାର। ସେ ଆଜି ଆମକେ ନୂଆ ଭିଡିଓ ବନେଇ କରି ଦେଖାବେ କି ମୁମ୍ବାଇରେ ସମସ୍ତେ ଅଛୁ ଆମେ ଓଡ଼ିଆ ୟଙ୍ଗ ପିଲାମାନେ ସମସ୍ତେ ଆଜି ନୂଆ ଖାଇବେ, ସେଟାକେ ଆମର ଗୋଧନ ଆମକୁ ଭିଡିଓ ତାଙ୍କର ୟୁଟ୍ୟୁବ ଚ୍ୟାନେଲରେ ନୂଆ ଭିଡିଓ ବନେଇ କରି ସମସ୍ତଙ୍କୁ ଆଜି ଦେଖାବେ। ନମସ୍କାର, ମୁଇଁ ସମସ୍ତଙ୍କୁ ଜୁହାର କରୁଛେଁ। ମୁଇଁ ଗୋଟେ ପିଣ୍ଟୁ ଶବର, ଏଇଟା ମୋର୍ ସାଙ୍ଗ ଗୋଧନ ଶବର, ଆଉ ମୋର୍ ଭଞ୍ଜା ସୁଧର ସତନାମୀ, ତିନ୍ ଲୋକ ଆମେ ଅଛୁ। ଆଉ ନୂଆ ଖାଇମୁ, ଚାଲ, ଆଗେ ଅଛେ ଆମର କିଛି ଦେଖାବାର। ହ୍ୟାଲୋ। ଜୟ ମା ସମଲେଇ। ଚାଲ ପକା, ଚାଲ। ଇଟା ଆମର ମିସ୍ତ୍ରୀ ଚୁପୁଛ୍ ନଡ଼ିଆ। ଆର୍ ସାଇଡ୍‌ରେ ବସିଛନ୍ ଆମର ଏଟା ଖେଇବାଟକେ ଆମର ଦାଦା, ଡେବ୍ରି ବାଟକେ ବସିଛନ୍ ଆମର ସୁପରଭାଇଜର। ଏ ସବୁ ସାଙ୍ଗନେ ପୂଜା ପୂଜି କରୁଛନ୍ ପାଖାନେ। ଆମେ ସବୁ ତରା ତରା ବସିଛୁ। ଇଥର ତ ସବୁ ତ ଲୋକ୍ ବାହାରେ ଅଛନ୍ ମୁମ୍ବାଇ ଥି। ଫଟୋ ବି ମାରବ ରେ। ହଏ, ଭାଇ, କହ। ରଖିଥା। ବର୍ଷା ନି ହେବାର ବି ଧାନ ହଉ। ଗାଁ ବାଟକେ। ଦୁଃଖେ ସୁଖେ ଯାହା କିଛି ନି ହେବାର କଥା କହବୁ, ବଲ ତୋର ଆଶୀର୍ବାଦ ନେମା, କମେ କେଛୁ ବୋଲିକି କହବୁ। ପଲା ଛାଡ଼ି କର, ବାଟ ଛାଡ଼ି କର, ତୋର ଲାଗି। ହଁ, କରୁଛେଁ ଦିନେ। ଧୋଇନୁ ନେ, ଧୋଇ କରି ଆନିଛୁ। କହିଥିନୁ ନେ, ଧୋଇ କରି ଦନା ସିଲି ଦେବ କହିଥିନୁ। ଇହାଦେ ଆମର୍ ସରଲା ପୂଜା ପୂଜି। ଇହାଦେ ନୂଆ ଖାଇମୁ ଏନ୍ତା। ଏଛନ୍ ଯେନ୍ଟା ଆମର୍ କୁରେ ପତର୍ ଖେସନ୍ ଯେ, କୁରେ ପତର୍ ପୁରା ସବୁଟା ମୋର୍ ଭାଇ ଧରଲା ନ, ଇହାଦେ ସବୁ ଲୋକକେ ବାଣ୍ଟବା, ଗୁଟେ ଗୁଟେ କରି ଦେବା ସବୁ ଲୋକକେ। ଏ ଦେଖମା, ଦଉଛେ ଭାଇ, ଦେ ରେ ଭାଇ, ଦେ, ଦେ, ଦେ। ସବକେ ଦେ, ଗୁଟେ ଗୁଟେ ଆରାମ ସେ ଦେ, ଧୀରେ ଧୀରେ ଦେ। ଇଟା ଆମର୍ ସୁପରଭାଇଜର ଗୁଟେ ବସିଛନ୍ ହେଟା ଆଗାଡ଼କେ, ଦେଖି ପାରୁଥିବେ ହେଟା। ଆର୍ ମିସ୍ତ୍ରୀ ଏଇଠି ଅଛେ ନଡ଼ିଆ, ସବୁ ଚପଲା ନଡ଼ିଆ ମାନକେ। ଇଟା ମୋର୍ ଭାଇ ଧରିଛେ ଡୁଆ, ଇଟା ଆମର୍ ଦଦା ବୋଲୁଛେ, ସିନା ଚିଙ୍ଗ୍ରା, ନୂଆ ଖାଇ ଚିଙ୍ଗ୍ରା ଯେ, ସେ ଚିଙ୍ଗ୍ରା ଇଟା। ଠିକ୍ ଅଛି, ଠିକ୍ ଅଛି। ଆମର୍ ସେ ପିଣ୍ଟୁ ଦଉଛନ୍ ଇଆଡ଼େ ପିଠା, ଏଇଟା ପିଠା ବନେଇଥିଲୁ, ସେ ପିଠା ଦଉଛେ ଇହାଦେ। ବାହାରେ ଥିକିନା ବି ଯାହା ପାରଲୁ ଆମେ ତାହା କରିଲୁ, ନୂଆ ନୂଆ ଖୋଜୁ ଆର୍ କାଏଁ। ଗାଁରେ ଥିଲେ ତ ଇଟାର ଆର୍ ବହୁତ ଭଲ୍ ହେତା। ଗାଁ ତେ ହେ ତ ନି ନା, ବାହାରେ ଅଛୁ, କାଁ କରବ? ଯେନ୍ତା କରି ବି ଆମର୍ ଗୁଟେ ତିହାର, ବରଷେ ଥରେ ତିହାର ଆସ୍ସି, ସେ ତିହାରକେ ଆମେ ମାନୁଛୁ। ଇଟା ମୁଇଁ ବନେଇଥିଲି ସୁଜି ପିଠା, କେନ୍ତା ଅଛେ ଯେ? ମତେ ତ ଭଲ୍ ଲାଗୁଛେ, କହ ତ। ଆଉ ଲୋକମାନେ କେନ୍ତା ଲାଗୁଥିବା ଯେ? ଇଟା ଯେନ୍ ଚିଙ୍ଗ୍ରା, ଇଟା କୁରେ ପତର୍ ଦେଖାସନ୍ ଚିଙ୍ଗ୍ରା, ଆର୍ ତମର ପିଠା, ଇଟା ଇହାଦେ ଖାଏମା। ସବୁ ଲୋକକେ ବାଣ୍ଟି ସାରଲେ, ହେତେ ବାଟା ଗୁଟେ ଚାଲିଛେ ଇହାଦେ। ଟିକେ ଟାଇମ୍ ଲାଗ୍ବା ତାହେଲେ, ବହୁତ ଲୋକ୍ ଅଛୁ ତ ଇହାଦେ। ଆମର ଇନ ବହୁତ ଜଣ ଲୋକ୍ ଅଛୁ ତାହେଲେ ଇହାଦେ। ଦେଖିପାରୁଥିବେ କେତେ ଜଣ ଅଛନ୍ ପିଲାମାନେ ଯେ, ସବୁ ବାହାରେ ରହିଗଲୁ ଇହାଦେ। ଗଣେଶ ପୂଜା ତ ଭଲ୍ ହିସାବେ ମାନଲୁ, ଗଣେଶ ପୂଜା ବି କରଲୁ। ଇହାଦେ ଆଜି ନୂଆଖାଇ ଆସ୍ଛେ, ଆଜି ନୂଆଖାଇ ବି ଆଗ୍କେ ଅଛେ ଆମର, କାଲି ବାସି ଅଛେ, ବାସି ମନାମା ଭଲ୍ କିନା। ଇହାଦେ ଦେବାଟା ସରଲା ସବୁ ଲୋକକେ, ଇହାଦେ ଖାଏମା ସବୁ ଲୋକ୍। ନି ସରବାର୍, ଓ ଗୁଟେ ଦିନ ଅଛନ୍ ଲଗେ। ଖାବାଲେ ଖୋଉଛନ୍ ନା, ଇଆଡ଼କେ ନି ସାରଲା କେ ଖେଦଉଛନ୍ ନା। ଏଠା ଦେବା ଲୋକ୍ ଦଉଛନ୍। ପିଣ୍ଟୁ, ବସ ହୋ, ନି ବସ ନା, ଧରିଥିବ ନା ଗଞ୍ଜେଇକେ। ବସ, ବସ, ଖାଇବ ହୋ, ଖିଆଟେ ଥିବ ନା ହେନ୍ତା କେ। ଚାଲ, ଖାଇ ଚାଲ, ବସ। ନୂଆଖାଇ ସାରିଲା ଇହାଦେ ଇଟା ନୂଆଖାଇ ଭେଟ୍ ହେଇଯିବା। ଏ ଦେଖ, ଦେଖ ଏଇଟା। ନୂଆଖାଇ ଭେଟ୍ କେନ୍ତା ଦେଖ। ଆମର ପରମ୍ପରା ଘର ରେ ଭଗବାନ। ଆମର ଗାଁ ପରମ୍ପରା ଏନ୍ତେ ପୂଜା ଯାଏ। ଗଲା ନା ନାଇଁ? ଥରେ। ଥରେ କେନ ଯାଇଛେ? ଯାଇଛେ, ଇହାଦେ ଗଲା ନା ନାଇଁ? ନି ଯିବାର। ମାଇକ୍ ତିନି ପଠାବ, ସାଙ୍ଗ ପଠାବ ଯେ ରତି ରୁକ୍ତା ବି ବଜା ବଜି ବାଜାଟା ମିଲବା କି। ଆରୁ ସେ ଲେଟ୍ ହେଲେ ଚଲବା। ବିହାର, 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 ଭାଇ ମାଗି ଦେଇଥିବେ ତମକେ ବି, ରଖି ଦେଇଥିବେ। ମୁଁ ତ ଭାଇ ନା। ହଁ, ତାହେଲେ ଖର୍ଚ୍ଚା ବର୍ଚ୍ଚା କେନ୍ତା କରୁଛ? ଆଜି ବାସି ତିହାର, ମେଲଛା ମାଂସ ଅନା ହେଇଛେ ଆଜି। ଇଟା ହେଲା ମେଲଛା ମାଂସ। ଇଟା ପିଆଜ କଟା ହେଇଛେ ଏକ ଥାଲି, ଆର୍ ଇଆଡ଼େ ଅଛେ ମସଲା, ମସଲା ବି ଏକ ଦୁଇ ଥାଲି ଅଛେ। ଇହାଦେ ବନାବ ମେଲଛା ମାଂସ। ମାଂସ ବନଉଛନ୍ ଇଟା। ଇ ପକୋଡ଼ା ଖାଆନ୍ତି ରେ ଏଟା। ପକୋଡ଼ା ଦେ। ଭୁଲି ନାଇଁ ହୁଏ। ଫିର୍ ବି ଖୁବ୍ ହେବା। ହଁ, ଖୁବ୍ ହେବା। ଟିକେ ଖାଲି ବାହାର କରିଦେ। ଏ ଲୋକ କାଇ ବନାତେ? ଆଉ ଲୋକ କାଇ ବନାତେ? ଏ, କୋଉଟା ବନା? ଗ୍ୟାସ୍ ଟିକେ ବଢ଼ା। ହାଏ। ଇଆଡ଼େ ଟିକେ। ଇଆଡ଼େ ସବୁ, ଇଆଡ଼େ ଟିକେ ଦେଖ, ପିଣ୍ଟୁ ଇଆଡ଼େ ଦେଖ କାଣା କରୁଛନ୍ ଯେ। ମିର୍ଚା, ପିଆଜ, ଲେସୁନ୍, ଟମାଟର ସବୁ କାଟାକୁଟି କରୁଛନ୍ ଇଆଡ଼କେ ଦୁଇ ଜଣ ମିଶିକିନା। ଏତେ କାଟି ନି ସାରବାର୍ ତାହେଲେ ମିର୍ଚା, କେତେ ଗୋଟେ ଥାଲି କାଟିଦେଲେନ, ତଥାପି ନି ସରବାର୍। ପିଆଜ ତ କାଟି ସାରଲେନ। ଇଆଡ଼କେ ଲେସୁନ୍ ଅଛି ବୋଲେ ଲାଗ୍ସି। ବାସି। ସମସ୍ତଙ୍କୁ ମୋର ନୂଆଖାଇ ବାସି ଜୁହାର। ଆଜି ଇଟା ଆମେ ବାସି ବନାମୁ, ଆଏଜ୍ ସବୁ ମୁମ୍ବାଇରେ ଅଛୁ, ସବୁ ଆମର କାଣ୍ଡା ମୁଗୁଲ ବଟା ସବୁ ପିଲାମାନେ। ଆଜି ଇଟା ସବୁ ପ୍ରିପେୟାର ଚାଲିଛେ ନୂଆଖାଇ ବାସି ଲାଗି। ସିଆଡ଼େ ମେଲଛା ବନଉଛେ, ଇଆଡ଼େ ବନଉଛେ ଫିର ଚିକେନ। ମଚ୍ଛି ବନିବ ଫିର ଇଧର। ମଚ୍ଛି। ଆଘର ମଚ୍ଛି। ଦେଖିବେ ଆର୍ ସମସ୍ତେ ଲାଇକ୍ କରବେ। ନୂଆଖାଇ ଜୁହାର ଜୁହାର। ସବକେ ପହଞ୍ଚି ଯାଉ। ଏ, ତୁଇ କାଏ କିନ୍ଦରୁଛୁ ବେ, ମୁଇଁ ଦେଖମି ରା। ହଁ, ଇଆଡ଼େ ବନା ଯାଉଛି। ଲମ୍ବା। ଇହାଦେ ଡାଲି ଦେମି, ଭୃସଙ୍ଗା ପତ୍ର ଡାଲି ଦେଲି, ତାପରେ ଟିକେ ହେଲା ପରେ ପିଆଜକେ ଡାଲି ଦେମୁ, ପିଆଜ ଅଛେ ତେଲ୍। ଦେଖ, ପିଆଜ ଅଛେ ଏକ ଥାଲି, ସବୁ ନି ଡାଲୁ ତ, ସବୁ ହେଲେ ଜହ ହେଇଯିବା, ଟିକେ କମ୍ କରିଦେମା। ଅଧା ପିଆଜ ଡାଲମା, ଅଧା ରଖିଦେମୁ। ଡାଲି ସାରିଲା ପରେ କେନ୍ତା କରାଯିବା, ତାର ଆଗେ ଟିକେ ଟିକେ ଖାଲି ଭାଜାଯିବା। ତୁଇ କିନି ଖାଲି ବୁଲୁଥାନ୍ତି ସୁଟିଂ କରି କରି। ତୁଇ କାଏଁ ବୁଲୁଛୁ ବେ? ରାମ ଭଗବାନ ବାଗି। ଆଜି କେନ୍ତା ଲାଗୁଛେ ନୂଆଖାଇ ବାସି ତିହାର ଆଜି ଇଟା? ମତେ ବହୁତ ଭଲ ଲାଗୁଛେ। ହଁ। ସମସ୍ତଙ୍କୁ ମୋର ନୂଆଖାଇ ଜୁହାର, ତାର ସାଙ୍ଗେ ସାଙ୍ଗେ ବାସି ବି ଜୁହାର। ମୁଇଁ ଆଉ କାଣା କହେମି, ମୁମ୍ବାଇରେ ତ ରହିଯାଇଛେ, ଫ୍ୟାମିଲିକେ ମିସ୍ କରିଛେ, ଗଣେଶ ପୂଜା ଆର୍ ନୂଆଖାଇକେ ବି ମିସ୍ କରିଛେ। ଗାଁରେ ଯେନ୍ତା କରୁଥିଲି ମୁଇଁ, ଏଇଟା ଫାର୍ଷ୍ଟ ଟାଇମ୍ ଲାଗି ମୁଇଁ ମୋର୍ ନୂଆଖାଇକେ ପଶ୍ଚିମ ଓଡ଼ିଶାରେ ପଶ୍ଚିମ ଓଡ଼ିଶା ଗଣପର୍ବକେ ମୁଇଁ ମିସ୍ କରିଛେଁ। ସେଥିର୍ କରି ମୁଇଁ ବହୁତ ଦୁଃଖିତ ବି ଆଉ ବହୁତ ମୁଇଁ କାଣା କହେମି, ଖୁସ୍ ବି ଅଛେ। ଖୁସ୍ ବି ଅଛେ। ସବୁ ପିଲା ସାଙ୍ଗେ ସବୁ ପିଲାମାନଙ୍କର ସାଙ୍ଗେ ନୂଆ କରି ମିଳିମିଶି ନୂଆ ଖାଇଲୁ। ନୂଆ ଖାଇଲୁ। ଚିକେନ ଏଟା ବନା ଅଛି। ଇବା ଟିକେ ଦେଖେ ଦେ, କେତେ ଏଟା ମେହନତ କରୁଛେ ଇବା ଟିକେ ଲୋକ ଯେ। ହଁ, ଇଆଡ଼େ ସବୁ ଏଟା ସକାଳୁ 7, ସକାଳୁ ସକାଳ 8 ବଜାରୁ ଏଇଟା ସବୁ କିଛି ଇନ ସେ ମାଂସ ନାକି ବାସି ଲାଗି, ସେ ଚିକେନ ମଟନ ଲାଗି ସବୁ ସଜା ହେଇଛେ। ସେ ତାର ଲାଗି ବି ନାଇଁ ସରି ପାରବା, ଟମାଟର କାଟା ରହିଯାଇଛେ, ଫେର୍ ରହିଯାଇଛେ ତୁମର ଲେସୁନ ଛିଲବାଟା, ଖଡ଼ି ମସଲା, ଅଦରକ ରହିଯାଇଛେ। ତାରପରେ ସାଙ୍ଗେ ସାଙ୍ଗେ ଲାଷ୍ଟ ଏଇଟା ଖାଲି ଟମାଟର କାଟା ହଉଛେ ଖାଲି। ହଏ, ଇ ବାଟେ ଦେଖା, ଇ ବାଟେ ଦେଖ, କେତେ ନି ହେଲେ ଇହାଦେ ବି କେତେ କଚରା ଦେଖ। କେତେ ନି କେତେ ସାଫ ନାଇଁ କରା ଇହାଦେ ତକ୍ ବି। ସାଫ ସଫାଇ ନାଇଁ। ଭଲସେ ଭଲସେ କହୁଥିଲେ ମୁଇଁ। ଏବେ ବନା ଯାଇଛେ ଚିକେନ। ଡାଲମି। ବସ୍, ବସ୍, ବସ୍। ଆରେ, ତିନଟା ମାଂସ ଅଛେ ତା ଲାଗି। ନି ଡାଲବାର୍ ତା। ଘୁଷୁରା ମାଂସ ଅଛେ, ଚିକେନ ଅଛେ। ହଁ, ସୁନ୍ଦର। ଉପର ଉପରକେ ଡାଲ। ହାତେ ଧର ନା ରେ। ଇ ତାର ସେଣ୍ଟ ଜଲଦି ନି ହାତେ ଲାଗଲା ବେଲେ। ଘୁଷୁର ସେଣ୍ଟ। ହେଲା? ଏବେ ଘାଣ୍ଟ, ଆରେ ଏବେ ଇ ବାଟକେ ନ ଟିକେ। 4 ମିନିଟ୍, 4 ମିନିଟ୍। ଏ ମସଲା। ଜୁହାର, ନୂଆଖାଇ ବାସି ଜୁହାର ସମସ୍ତଙ୍କେ। ମୁଇଁ ପିଣ୍ଟୁ ସେବକ। ମୁଇଁ ଆସନ୍ ଆମେ ନୂଆଖାଇ ବାସି ଲାଗି କେନ୍ କାଣା ପ୍ରପୋଜାଲ କରି କରି ବନେଇଛୁ, ସେଟା ମୁଇଁ ଭିଡିଓ ମାଧ୍ୟମରେ ଆପଣମାନକେ ଦେଖାମି। ପାଲା ଅଛେ, ଦେଖେ। ତାର ପଛେ ଅଛେ ଖୁଲି ଦେ ନା, ଖୁଲି ଦେ। ଚିକେନ, ତାର ସଙ୍ଗେ ଲାଗିକରି ଅଛେ ମଟନ, ତାର ପଛେ ଏଟା ବାସମତୀ ରାଇସ।